ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ। ତ ଆମର୍ ମର୍ଣ୍ଣିଂ ଏକ୍ଚୁଆଲି ସବୁଦିନ ଏନ୍ତା ଏକା ଷ୍ଟାର୍ଟ ହେସି। ତ ଆମ ଘରେ ଏନ୍ତା ବିଜନେସ୍ କରସନ୍ ବେଲେ ସକାଲରୁ ଇଟା ବାବା, ଭାଇ ସମସ୍ତେ ଗାଡ଼ି ଧରିକରି ବାହାରି ଯାଏସନ୍ ଏବଂ ସକାଲ 7ଟା, 7:30 ଭିତରେ ବାହାରି ଯିବେ ବେଲେ ରାତିରେ ଆସୁ ଆସୁ ଏମାନକେ 9ଟା, 10ଟା ହେଇଯାଏସି, ଏନ୍ତା ମାର୍କେଟ ହିସାବରେ। ତ ଇଟା ଆମ ଘର ଡେଲି ରୁଟିନ୍, ଦିନ ବେଲା କିଏ ବି ନାଇଁ। ଏଇଟା ମୁଇଁ ଘରର୍ କାମ୍ ବାମ୍ ଟିକେ ଯାହା ଥିଲା ସାରଲି ଆର୍ ଆସଲି ଆର୍ ମୋର୍ ଲାଗି ମୁଇଁ ଏଇଟା ଖାନା ବନଉଛେ। ଟାଇମ୍ ବି ଏନ୍ତା ବି ହେଇଗଲାନ, 10 ବଜେ ଡ୍ୟୁଟି ଅଛେ। ତ 2-3 ଦିନ ହେଲା ମୁଇଁ ଟୋଟାଲ୍ ଖାନା ନାଇଁ ନେଇ ପାରବାର୍, କାଏଁ ଯେ ଟାଇମ୍ ନାଇଁ ହେଇପାରବାର୍ ବନେଇବାର୍ ଲାଗି। ଆର୍ 2 ବଜେ ଖାଇବାର୍ ଲାଗି ଆସବି ବୋଇଲେ ସେଲୁନ୍ ଆଡୁ ଟାଇମ୍ ନାଇଁ ହେବାର୍। ତ ଏଇଟା ମୁଇଁ ଯାହା ହେଲେ ବି ଆଜି ଟିକେ ବନେଇବି ବୋଇଲି, ମା ଭାତ୍ ବନେଇ ଦେଇଥିଲା। ମୁଇଁ ଟିକେ ଫୁଲକୋବି ଖାଲି ଚିପ୍ସ ଛାଣି ଦଉଛେ। ଆଉ ଇଟା ଦେଖୁନ୍, ତେଲ୍ ଏତେ ଗରମ ହେଇଯାଇଥିଲା, ମୁଇଁ ଜାନି ନାଇଁ ପାରଲି। ତ ଚାଲୁନ୍, ଯେନ୍ତା ସେନ୍ତା କରି ଗୁଟେ ଖାଇବାର୍ କଥା। ଆଉ ଆଜି ସେଲୁନ୍ର ମୋର୍ କାମ୍ ଇଟା ଥିଲା, ଗୁଟେ ନାନୋପ୍ଲାଷ୍ଟି ଥିଲା, ଯେନ୍ଟା ଗୁଟେ ମ୍ୟାମ୍ରଟା ଆସିଥିଲେ। ତ ତାଙ୍କର୍ ହେୟାର୍ ଦେଖିଲେ ଫାଷ୍ଟରଟା ଆର୍ ଏବର୍ ହେୟାର୍ ଦେଖୁନ୍ କେନ୍ତା ଲାଗୁଛେ, ମତେ କମେଣ୍ଟରେ ଜଣେଇବେ। ଆଉ ଗୁଟେ ଜିନିଷ୍ କି ତାଙ୍କର୍ ହେୟାର୍ ଗ୍ରୋଥ୍ ବହୁତ ବଢ଼ିଆ ହେୟାର୍ ଗ୍ରୋଥ୍ ଅଛେ ଏକ୍ଚୁଆଲି। ବହୁତ ମୋଟା ଥିଲା ହେୟାର୍, ଲଙ୍ଗ୍ ବି ଥିଲା, ଆର୍ କଲା ପରେ ଆଉ ଜ୍ୟାଦା ଲଙ୍ଗ୍ ହେଇଗଲା, ଆର୍ ବହୁତ ବଢ଼ିଆ ଲାଗୁଥିଲା ତାଙ୍କେ। ତ ଦେଖୁନ୍, ଆପଣମାନକେ ବି କେନ୍ତା ଲାଗୁଛେ, ତ ପ୍ଲିଜ୍ ମତେ କମେଣ୍ଟରେ ଜଣେଇବେ। ମୋର୍ ଭିଡ଼ିଓରେ ସବୁ ଦେଖବା କାଜେ।